ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ସ୍ୱାଗତ। ଆରୁ ଏଇଟା ଦେଖୁନ୍, ସକାଲୁ ସକାଲୁ ଟିଫିନ୍ ହେଇଗଲାନ। ବାକି ଆମେ କିଛି ନି ଆଜି, ଭାତ ନି କି ଦାଇଲ ନି, କିଛି ନି ରାନ୍ଧବା, ତ ସବୁ କରିଛେ। ତାର କାମ ଧନ୍ଦା ଏଇଟା କରି ଯାଉଛେ। ନି କେଁ ନାନୀ? ଭେରିଟା। ଲାଇନ୍ ଫିର୍ ନି ନ, ବିରି ଚାଉଲ ବାଟି ଟିକେ ନାଇଁ ନ। ହାଏ। ହଁ, ଜାନଲାନ ରେ, ମୋର୍ ନାନୀ ଜାନଲାନ, ଦେଖଲେ। ହଁ। ଏଇଟା ଚୁଇଲ୍ ଜାଲିକରି କିନି ଭାତକେ ବସେଇ ଦେଇଛେ। କାଣା, ବାଇଗଣ କଟା ହେଇଯିବା? ନାଇଁ। କାଣା ପକଉଛୁ? ଶାଗ୍। ଉଇଲ୍ ଶାଗ୍। ମାନେ, ବଗନ ଗାଲୁ। ଉଇଲ୍ ଶାଗ୍ ଏଦା ତ ବାଇଗଣ ନି ଦିଅ, ପାତଲଘଣ୍ଟା ନି ଦିଅ। ବାଇଗଣ ଟିକେ ଆର୍ ଗୁରସ୍ ଟିକେ ଦେଇ ରାନ୍ଧୁଛନ୍, କେନ୍ତା ଲାଗୁଥିବା ଭାବ୍। ଆରୁ ସେମିକେ ବି ହେନ୍ତା କଲି। ମୁଇଁ କିନି ହେଥିଲାଗି ତ କହୁଛି ତତେ ଯେ ଗୁଟେ ରକମର୍ ସଭେ ନି ରାନ୍ଧବାର୍ ସମାନ, ହେଁ? ଦେଖ, ଆମେ ହିଆଡ଼େ ମୁଇଁ ରାନ୍ଧଲି କାଲି ବାଇଗଣ ପାତଲଘଣ୍ଟା ଦେଇକିରି ଯେ, ଇବା ଆମେ ଏନ୍ତା ନି ରାନ୍ଧୁ, ଆମେ ଗୁରସ୍ ଟିକେ ଦେଇକିରି ରାନ୍ଧସୁଁ। ବଡ଼ି, ବାଇଗଣ, ପାତଲଘଣ୍ଟା ଦେଇକିରି ମୁଇଁ ରାନ୍ଧଲି। ତୁଇ ଯେନ୍ତା ରାନ୍ଧସୁ, ମୁଇଁ ହେନ୍ତା ରାନ୍ଧଲି। ହଁ। ସେମାନେ ହେନ୍ତା ବେଲେ। ଏଇଟା ଲାଲ୍ କରି ଭାଜି ଦେବା, ତାହାକେ ଅଲଗେଇ ଦେବା। ମିଞ୍ଚୁ ଏନ୍ତା ହେଇକିରି ପଚେଇକିରି ପଡ଼ିଥିଲା ଯେ କିନି ପୁରା ଏତେ ଗୁଲଗୁଲା ପାଇଛି ତ ତାହାକେ। ଏନ୍କେ ଆଇଲା ଯେ ହେଟା କୁଚୁ ସାଙ୍ଗେ ଟିକେ ଖେଲଲା। ହଁ, ବହୁତ ପଡ଼ିଛି ରେ ଛୁଆ ଗୁଟେ। ଦେଖ ତ, ତାର୍ ଦିହି କେବେ ବି ଭଲ୍ ନି ରହେବା। ଆହା, ସନ୍ତୋଷ ବୋଲାନି, ମୁଇଁ ତ ହେଥିଲାଗି ଗୋ, ମୋର୍ ଦୁଃଖ ସୁଖ ମୁଇଁ ସବୁ ପାସେଇ ଦଉଛେଁ ନାନୀ, ଆର୍ କାଏଁ ଲାଗି ବୋ। ତାଙ୍କୁ ଜର୍ ଆନୁଛେ ଯେ, ସେ ନି କହୁथे ଯେ ମତେ ଜର୍ ଆନୁଛେ, ଉଷୋ ଗୁଟେ ଖାଇ ଦଉଛନ୍, ପୂଜା କରି ପଲଉଛନ୍, ଉଷୋ ଗୁଟେ ଖାଇ ଦଉଛନ୍, ହେଁ? କେତେ ଇନଫେକ୍ସନ ବାହାରିଛି ଯେ ତାଙ୍କରଟା, ତାଙ୍କର ଜର୍ କେତେବେଲେ ନି ଛାଡ଼ବା। ମୁଇଁ ତ କାଲି ଆଇବା ଲାଗି ହେଥିଲାଗି ବହୁତ ଡରୁଥିନି। କାଇଁ କେତେ ହେଲା? ବେଟା ଘରର ଫୋନ କାଟିଦେଲା, ତାର ବାପା। ଶାଗ୍ ହେଇଗଲାନ ଦେଖୁନ୍। ଏଥି ବନଉଛେ ତାର୍ ଚକେଲ୍, ଆର୍ ଇଆଡ଼େ ଭାତ୍ ବସିଛେ। ଆର୍ କେନେ? ହଁ, ଭାତ୍ ଦେଖି ଦେଖ, ନିହେଲେ ମୁଇଁ ଗାଲି ଦେମି। ଭାତ୍ ଦେଖି ଦେଖ, ଆର୍ ଡାକୁ ମୁଇଁ। ଆର୍ ଆଜି ଟିକେ ବି ଭଲ୍ ନି ଲାଗ୍ବା। ଆର୍ ଆମେ କାଲି ରାତିରେ ଆଇଲୁ, କେତେ ବାଜିଥିଲା ନ, 9 ବାଜି ଯାଇଥିଲା ନ। ଆମେ ସେନୁ ବାହାରିଥିନୁ ବଙ୍ଗୋମୁଣ୍ଡାରୁ 4 ବଜେ। ବାକି ସମସ୍ତଙ୍କୁ ଜର୍ ତପ୍ ମାନେ ଆନିଥିଲା କିନି ସବୁ ବ୍ଲଡ ଟେଷ୍ଟ ମାନେ କଲେ। ଆର୍ ମିଞ୍ଚୁରଟା ବ୍ଲଡ ଇନଫେକ୍ସନ ଟିକେ ବାହାରିଛେ, ତାହାକେ ଫେର୍ ମେଡିସିନ ପତର ଦେଇଛନ୍। ଆର୍ ସନ୍ତୋଷଟା ଇସିନୋଫିଲିଆ କି କାଣା ବଏଲା କହେଲା, ସବୁ ମାଇପିଲା ପଡ଼ିଛନ୍। ବାକି ସେନ୍ତା ଲାଗି ମତେ ଟିକେ ଆଇନ୍ ଛାଡ଼ବାର୍ ଲାଗି ବୋଲିକରି ଆଇଲି କିନି, ନିହେଲେ ତାଙ୍କର୍ ଦିହି ଟିକେ ଟିକେ ବି ଭଲ୍ ନି ଥାଇ। ଓ, ହେଲାନ? ହଁ। ଭାତ୍ ହେଇଗଲାନ ବେଲେ ଉହ୍ଲେଇ ଦିଅ ବେଲେ ଏନ୍ତା ମୁଇଁ ତାକେ ଭାତ୍କେ ଗାଲି ଦେଲି। ଆର୍ ଏଇଟା ଆଇଲି ଆର୍ ବି ନି। ଆମେ ଛୋଟ୍ ଦିନୁ ଜାନଲା ଦିନୁ ବଡ଼ମା ଯେନ୍ ଆଜି ଖରାପ୍ ହେଲେ, ମୋର୍ ମା ଆର୍ ଗୁଟେ ଗୁରୁମା ଆର୍ ବଡ଼ମା ବହୁତ ସାଙ୍ଗ ହେଇକି ଥିଲେ, ବହୁତ ସାଙ୍ଗ ହେଇକି ଥିଲେ। ମୋର୍ ମା ଆଘୁ ଖରାପ୍ ହେଲା, ତାରପରେ ସେ ଗୁରୁମା ଖରାପ୍ ହେଲେ, ତାରପରେ ଆଜି ବଡ଼ମା ଖରାପ୍ ହେଲେ। ଭଲ୍ ନି ଲାଗ୍ବା। ଆର୍ ଆମେ ଇନକେ ଆଇଲା ଦିନୁ କିନି ଆମେ ଜାନିଥିନୁ ଯେ ଇଟା ଆମର୍ ବଡ଼ବାପା ବଡ଼ମା ବୋଲିକରି। ଆରୁ ଇମାନେ ଏକା ଦୁଇ ଜଣ କିନି ଆମର୍ ଘରେ ଆର୍ ସେ ବଡ଼ବାପା ଘରେ ଏକା ଇନ ଘର ଘୁରା ଫାଷ୍ଟ ବନେଇକରି ରହୁଥିଲେ। ତାରପରେ ଯେ ବାକିଟା ମାନେ ଆଇଛନ୍। ଆର୍ ପଡ଼ାରେ ଦୁଇ ଚାରି ଘର ଭିତର କି ଭିତର ଥିଲେ। ଆରୁ ତାରପରେ ଯେ କିନି ଆମର୍ ପାଖେ ଆଖେ ଏତ୍କି ଲୋକ୍ ହେଇଛନ୍, ନି ହେଲେ ଆମର୍ ଦୁଇ ଘର ଆଘୁ ଥିଲୁ ଇ ଜାଗାରେ। ମୋର୍ ଟିକେ ଟିକେ ସୋର୍ ଅଛେ ତେ, ଆମେ ଫାଷ୍ଟ ଫାଷ୍ଟ ଆଇଲା ବେଲକେ। ଆରୁ ହେ ଗୁରୁମା ଘରେ ବି କିନି ପଛେ ଆଇଛନ୍। ଆମେ ଏନ୍ତା ହେଇକି ଥିଲୁ ଯେ, ଏନ୍ତା ହେଇକି ଥିଲୁ ଯେ, ଆମେ କେତେ ଦିନ ତକ୍ ନି ଜାନି ପାରି ଯେ ଆମେ ଅଲଗା ଅଲଗା ବୋଲିକରି, ବଡ଼ମା ବଡ଼ବାପା ବୋଲିକରି ଆମେ ସେମାନଙ୍କୁ ଚିହ୍ନିଥିଲୁ। ଆଜି କାଲି ରାତିରୁ ସେ ଖରାପ ହେଲେନ। ବାକି ବବି ମାନେ ବି ଆଇଥିଲେ, ତାଙ୍କର ଦିହି ପା ମାନେ ଏତେ ନସିଛେ, ଜର୍ ମାନେ ଆନୁଛେ କିନି ଯେ ଉଠ ବସ କରି ଜିମି ବୋଲିକରି ଯେନ୍ତା କିନି ନି ଯୁଗେ ପରେ। ଜର୍ ଜୁରା ଆନିଥିଲା, ହେନ୍ତା ଜାଗା ମାନକୁ ଯେଇ ନି ଯୁଗେ। ଆର୍ ସେ ତାର୍ ମକର ଘରକେ ବି ଯେଇ ନି ପାରଲାନ ଏଥର, ବହୁତ ଜର୍। ସମସ୍ତଙ୍କୁ ଯାକର କିନି ଜଣେ ଅଧିକ ଜର୍ ଜୁରା ହଉଥିଲା ଗୁଟେ ଅଲଗା କଥା। ସନ୍ତୋଷକେ ବି ଜର୍ କେତନି କେତେ ଆନୁଥିଲା। ସେ ପୁଚୁର ତ ଇନଫେକ୍ସନ ବାହାରଲାନ, ତାହାକେ ସିକ୍ଲିନ ଫିକ୍ଲିନ ସବୁ ଟେଷ୍ଟ କରବା ଲାଗି ଦେଇଥିଲେ ଯେ ସିକ୍ଲିନ ରିପୋର୍ଟ ନି ଆସିଥିଲା ଆରୁ ବ୍ଲଡରେ ତାର ଇନଫେକ୍ସନ ବାହାରଲା ବଏଲେ କିନି ଆଜି ଟିକେ ବି ଭଲ୍ ନି ଲାଗବା। ସେ ବେଲେ ତିନ୍ହି ଲୋକ୍ କିନି ଏତେ ସାଙ୍ଗ ହେଇକରି ଥିଲେ, ଏତେ ସାଙ୍ଗ ହେଇକରି ଥିଲେ ଯେ ନି କହନ। ବାପରେ, ପୁରା କାନ୍ଦବାର କଥା। ଆର୍ ଭଗବାନ ତ ଜନମଟେ ଦେଇଛେ ତ ମରବାର ଏକା ଅଛେ। ବାକି ଏମାନେ ପଣ୍ଡିତ ଘର କିନି ବଜା ଗଜା କେତେ କେତେ ଆଡୁ, କାଲିଠାନୁ ଖରାପ ହେଲେନ ବେଲେ ସମସ୍ତଙ୍କୁ ଡକା ହକା କରି କରି କିନି ଏତ୍କି ଲୋକ୍ ଆସିଥିଲେ, ଏତ୍କି ଲୋକ୍ ଆସିଥିଲେ ଯେ ନି କହନ, ପୁରା ବିହାଘର କଲା ଲେଖେନ୍ କରି କରି ନେଇଗଲେ ନା। ସେ ବଡ଼ମା ବି 3 ମାସ ଖଣ୍ଡେ ଯାକ ପଡ଼ିଥିଲେ, ଖଟେ ପଡ଼ି ରହିଥିଲେ ନ, 2-3 ମାସ ତକ୍ ପଡ଼ି ରହିଥିଲେ ନ। ବାକି ଆର୍ ତାଙ୍କର ଖାଲି ଜୀବନ ଟିକେ ଯାଉଥିଲା ଆଉଥିଲା ନ, ପଡ଼ିକରି ରହିଥିଲେ ନ ଖଟେ। ଆଉ କାଲି ଖରାପ ହେଇଗଲେ ରାତିରେ ପରେ। ଆରୁ ଆମେ ବି ନି ଜାନି, ଇନକେ ଆଏଲା କେ ଯେ ଜାନଲୁ ଯେ ବଡ଼ମା ଖରାପ ହେଇଗଲେ ବୋଲିକରି, ବହୁତ ରାତିରେ ଜାନଲୁ। 9 ବଜେ ଆମେ ପହଞ୍ଚିଛୁଁ, 10, 10:30 ବଜେ ଆଡ଼େ। ମୋର ବାପା ଯାଇଥିଲେ କିନି, ଆଏଲେ ଆର୍ ହେଟା କହେଲେ, ଗଧା ପଧା କଲେ ବେଲିକି। ତାରପରେ ଯେ ଆମେ ଜାନଲୁ ଯେ ଖରାପ ହେଇଗଲେ ବୋଲିକରି। ବାକି ମାନେ ସମସ୍ତେ ଦେଖି ଯାଇଥିଲେ ନ, ମୁଇଁ ତ ନି ଥାଇ ଯାଇଥିଲି। ଆର୍ ସେନେ ଯେନ୍ତା ଅବସ୍ଥା ହେଇଥିଲା କିନି, ସେମାନେ ବି ମାଇପିଲା ଯେନ୍ତା ଦିଶୁଛନ୍ ଆର୍ ଯେନ୍ତା ଏରି ପଡ଼ିଥିଲେ, ରାନ୍ଧି ବାଢ଼ିକରି ଖାଇ ବି ନି ପାରୁଥିଲେ। ବଏଲେ ମୁଇଁ ଇଆଡ଼େ ରନ୍ଧା ବଢ଼ା ତ ମତେ ନି ବୋଲେ ସେ କରେ ନ, ତୁଇ ତ ବଡ଼ି ବୁଡ଼ା ପକା ହେଲେ ଆଇଛୁ ତ ଗୁଟେ କାମ ସରବା ବୋଲିକରି। ତାଙ୍କର ଘରେ ଯେନ୍ ଭଡ଼ା ଅଛନ୍ ସେମାନେ ଆର୍ ତାର୍ ଯେନ୍ କାମ କରସନ୍ କିନି, ସେମାନେ ମାନେ ସମସ୍ତେ କରି କୁରା ଲାଗଲେ ବେଲେ ବଡ଼ିଟା ହେଲେ ପକେଇ ଦେଇଥିସି ବଏଲି। ଆର୍ ନି ହେଲେ ବବିକେ, ସନ୍ତୋଷକେ ଆରୁ ମିଞ୍ଚୁକେ କିନି, ଟିଞ୍ଚୁକେ ବି କାଲି ବହୁତ ଜୋର ହେଲା, ତାକେ ବି ଡକ୍ଟର ନେ ଦେଖାଲେ। ବାକି ଇତାଟା ଟିକେ ଚଲବା। ଆରୁ ସନ୍ତୋଷ ଆରୁ ମିଞ୍ଚୁ ବେଲେ ବହୁତ ପଡ଼ିଥିଲେ, ବହୁତ ପଡ଼ିଥିଲେ। ଆର୍ ବବି ତ ହେନ୍ତା ହିଁ ପଡୁଥିସି ଆର୍ ଉଠୁଥିସି, ପଡୁଥିସି, ଉଠୁଥିସି, ତାର୍ କଥା ଛାଡ଼। ବାକି କିନି ଆମର୍ ମିଞ୍ଚୁ ଦିହି ଏତେ ଖରାପ ଅଛେ, ଏତେ ଖରାପ ଅଛେ ଯେ ଇଆଡ଼କେ ଆଏବାର୍ ଲାଗି ବି ଭଲ୍ ଲାଗେ। ଆର୍ ଏତେ ସବୁବେଲେ ଫୋନ୍ କରେ ଯେ ଭଲ୍ ହଉନ୍ ଆର୍ ଆସ୍ବ ଗୋ ନାନୀ ବୋଲିକରି। ବେଲେ ମୁଇଁ ସେଥିଲାଗି ଅଟକି ଦେଇଥିଲି ବି। ଆର୍ ମୁଇଁ ଏଥର କିନି ଯଦି ଗାଡ଼ି ଗୁଡ଼ା ଗୁଟେ କରି ନେଇ ଆ ବଲମି ବେଲେ ଖରାପ ଭାବବେ ବୋଲିକରି ମୁଇଁ ତାଙ୍କୁ କିଛି କହି ନି ପାରଥି। ଆର୍ ଏତ୍କି ଜର୍ରେ ବି ମାନେ ପରେ ଗାଁ ମାନେ ଧରିଥିସନ୍, ତିନିଟା କି ଚାରିଟା ଗାଁ ଧରିଛନ୍ କିନି, ମୁଇଁ ନି ଜାନି କେତେଟା ଗାଁ ଧରିଛନ୍ ଯେ। ବାକି ସେ ବିହା ନି କରିଗଲେ ନି ଚଲେ ବୋଲିକରି ବିହା କରି ଯାଉଥିଲେ, ଆରୁ ପୂଜା ନି କରିଲେ ନି ଚଲେ ବୋଲିକରି ପୂଜା କରି ଯାଉଥିଲେ। ଆର୍ ନି ହେଲେ ପରେ ଛାଡ଼ି ଦେସନ୍ ସେମାନେ, ଆର୍ ନି କରାନ୍। ସେଥିର୍ଲାଗି ବୋଲିକରି କିନି ବହୁତ ଇଟା କଲେ। ତାରପରେ ସକାଲୁ ଗାଧି ଦିଅନ୍ ଆର୍ ବିହା ବୁହି କରି ଯାନ୍, ଉସିନ୍ଦ୍ରା ଇଆଡ଼େ ଇଟା। ସେଥିରେ ସବୁ ଯାକର ଇନଫେକ୍ସନ ମାନେ ବାହାରିଛେ। ବେଲେ କିନି ଏତେ ଜୋର ପଡଲେ ତ ଚଲବା ତାର ମାନେ। ଆର୍ ମିଞ୍ଚୁ ବେଲେ ବହୁତ ପଡିଛେ, କିଛି ନିନ ତାର ଦେହେ ପୁରା। ଆରୁ ବୁଲି ଯେନ୍ ଗଲୁ ହେଆଡ଼େ କାଁ ହେଲା କି, ତାଙ୍କର୍ ଘରର୍ ଲୋକ୍ ଥିଲେ କିନି, ଘରେ ଘରେ ଏକା ଥିଲେ ବେଲେ ତାର୍ ନନ୍ଦ ମାନେ, ତାର୍ ଭଡ଼ା ଘର୍ ବାଲେ ସମସ୍ତେ ଯାକର୍ ମିଶିକିରି ଗଲେ ବେଲେ କିନି, ମୁଇଁ ବି ନି ଜାନ ବୋଲିଥିଲି ଯେନ୍ତା, ମତେ ବି ବହୁତ ବାଧ୍ୟ କଲେ, ଆର୍ ତାହାକେ ବି ବହୁତ ବାଧ୍ୟ କରି, ବହୁତ ବାଧ୍ୟ କରି କରି ନେଇଥିଲୁ ତାହାକେ। ଆରୁ ସେଥିର୍ଲାଗି ମିଞ୍ଚୁକେ ଜର୍ ଆନୁଥିଲା ବୋଇଲେ, ନାଇଁ ସେ ବାକି ମେଡିସିନ ପତର ଖାଇ ଖାଇ କରି କିନି ସେ ଯାଇଥିଲା। ଦେଖି 15 ଦିନର ଆଗରୁ ଆସିଥିଲେ କି 8 ଦିନର ଆଗରୁ ଯେ ମୋର୍ ଟିକେ ଶୁନି ହଉଛେ, ବାକି ଆସିଥିଲେ ଆର୍ ଯେ ଟେଷ୍ଟ କରିଥିଲେ ସବୁ ଯାକ। ଆର୍ ଯାଇଥିଲା ଆର୍ ମେଡିସିନ ମାନେ ଖାଉଥିଲା। ଆର୍ ଫେର୍ 8 ଦିନ କି 10 ଦିନ ଛାଡିକିରି ଆଇବ ବୋଲିଥିଲେ ଯେ ନି ଆସି ପାରଲା କି ହେଟା ସେ ସାର୍ ନିନ ପରେ ଫେର୍ ଅନ୍ୟ ସାର୍ ଗୁଟିକେ ଦେଖାଲା। ସେ 10 ତାରିଖ ପରେ ଯେ ବସବେ ବୋଇଲା ଯେନ୍ତା କିନି, ଫେର୍ ଡରିଗଲା ଆର୍ ଅନ୍ୟ ସାର୍ ଗୁଟିକେ ଦେଖାଲା ଯେନ୍ତା କିନି। ସେ ଫେର୍ ହେଟା ମାନେ ସବୁ ଟେଷ୍ଟ ଫେଷ୍ଟ ସବୁ ଲେଖିଦେଲେ, ମ୍ୟାଲେରିଆ ଫେଲେରିଆ ଜର୍ ଜୁରା କିଛି ନି ବାହାରି, ଖାଲି ଇନଫେକ୍ସନ ଟିକେ ବାହାରିଲା। ଇନଫେକ୍ସନ ତ ଜହ ଡେଞ୍ଜର। ଆରୁ ହେଥିଲାଗି ଟିକେ ଭଲ୍ ନି ଲାଗ୍ବାର୍ ନ, ସେମାନେ ପଲେଇ ଗଲେ ଯେନ୍ତା ଆର୍ ଟିକେ ଖରାପ ଲାଗୁଛେ। ସେ ମିଞ୍ଚୁକେ ମୁହାଁ ପିଟି ହେଇଯାଇଛେ। ସେନେ ଥିଲେ ଯେ ଇଆଡ଼େ ସୁର୍ ପଡୁଥିଲା, ଇଆଡ଼କେ ଆଏଲା ସେନର୍ କଥା ସୁର୍ ପଡୁଛେ, ଏନ୍ତା କରି ଭଲ୍ ନି ଲାଗ୍ବାର୍ ଟିକେ। ଆର୍ ତାରପରେ ଏନେ ସେ ବଡ଼ମାକେ, ବଡ଼ମା ହେନ୍ତେ ହି ବହୁତ ସିରିୟସ୍ ହେଇଥିଲେ ନ, ବାକି ଏମାନେ ସମସ୍ତେ ଯାକ ଦେଖିଥିଲେ, ମୁଇଁ ଦେଖି ଯାଇ ନି ପାରଲି ନ। ଆର୍ ମୁଇଁ ଦେଖି ଯିମି ଠିକ୍ ବୋଲି ବାହାରୁଥିନି, ଆର୍ ବାପା ଆଇଲେ ଆର୍ ଖରାପ ହେଇଗଲେ ବୋଲିକିନି ବୋଇଲେ ମୁଇଁ ଆର୍ ନି ଯାଇନ। ଆର୍ ମାନକେ ଆର୍ ଡର ଲାଗଲେ ହେବା କେଁ, ମୋର୍ ମାର୍ ବେଲକେ ବି ନି କଲୁଁ କେଁ, ବାକି କିନି କେନ୍ତା ଡରେ, ସେ ମାନେ ଡରେନି ମତେ। ସେ ଜିନିଷ୍ ଖାଲି ମୁହେଁ ପିଟି ହେଇଥିସି। ଏ ଗୁରୁମା ଖରାପ ହେଲେ ଯେ ମୁଇଁ ଯାଇକିରି ଥିଲି। ଆର୍ ଯେନ୍ତା ଅବସ୍ଥାରେ ପଡ଼ିଥିବେ, ସେଟା ଯେନ୍ ଦେଖିକିରି ଆଇବେ, ସେଟା ଆର୍ ଟିକେ ଦିଆ ମୁହାଁ ପିଟି ହେବା। ଏତେ ଖରାପ ଲାଗୁଛେ ନି କହନ। ଆଜି ଠାନୁ ଏତକର୍ ଇତିର୍ ମୁହଁ ଦେଖବାକେ ପଡବା। ହାଏ। ଆମର୍ ମିଞ୍ଚୁ ଆର୍ ଟିଞ୍ଚୁ ଯେନେ ଥିଲେ ବେବି ମାଙ୍କୁ ଭିଡିଓ ଟିକେ କରିଦେମି କାଁ ବୋଲି, ଆମର୍ ଇତି ଯେନ୍ତା ମତେ ଇନେ ସାହାଯ୍ୟ କରସି କି ନି, ସ୍କୁଲ ଯିବା, ସ୍କୁଲ ନୁ ଆଇଲେ କି ଭିଡିଓ ଷ୍ଟାର୍ଟ କରିଦେସି ବେବି ମା ବଲବାର୍ କରବା। ମୁଇଁ ଷ୍ଟାର୍ଟ କରିଦେଲା ସେ କହେବା ତାର୍ ପରେ, ଆର୍ ମୁଇଁ ଷ୍ଟାର୍ଟିଂଟା ନି ଜାନଛେଁ ଗୋ ବଲବା, ଆର୍ ସେ ନିଜେ ସବୁବେଲେ କହେ, ଆର୍ ମତେ ବହୁତ ସାହାଯ୍ୟ କରି ଲାଗେ, ଆର୍ ବଡ଼ ହେଲାନ ଏବେ କିନି, ହେଥିର୍ ଲାଗି ବୋଲିକରି। ଆରୁ କିନି ନି ରାନ୍ଧଲେ, ନି ବାଢ଼ଲେ, ନି ଖାଇଲେ, ନି ଚଲ। ବାକି କାଲି ରାତିରେ କିହେ ଭାତ ନି ଖାଇ, କିହେ ବେଲେ କିହେ ନି ଖାଇ, ସବୁ ଭାତ ଯାକ ରହିଯାଇଛେ। କାଣା? କାଣା? ଜୁତା କେବେ ଆଇବା ମୋରଟା? ଓ, ଜୁତା। ଅନଲାଇନ, କାଲି ପରଦିନ। ଅନଲାଇନ ମଗେଇଛୁ? ହଁ। ଏ ମାଗୋ। ବୁଇରେ ଫ୍ରେଣ୍ଡସ୍ ମାନକେ କାନଟା ଦେଖ। ହାଏ। ଏ ଦେଖୁନ୍, ଏଟା ଆମର ପୁଚୁ କିନି, ଏଟା କାନ ଫୁଡେଇ ହେଲା ଦେଖୁନ୍। ନାଇସ୍। ଆର କାନ ଦେଖ ବେଟା, ଆର ଗୁଟେ କାନ। ଏରେ କେତେ ସୁନ୍ଦର ଫୁଡେଇ ହେଇଛେ। ସରସ୍ୱତୀ ପୂଜା ଦିନ ନା ବୁଇ? ହଁ, ଆନ ତ। ପଲେଇ ଯାଉଛେ ଗଧ ଛୁଆ। ଆର୍ ଇଟା କିନି, ଇନେ ଚୁଇଲଟେ ପକେଇ ନି ଜାନୁଛେ ମୁଇଁ, ବେଲେ ଇଟା ଉଟି ଏନ୍ତା ରଖିଦେଇଛେ। ଆର୍ ସେଥିରେ ରାନ୍ଧି ଦେନୁ ଆଜି କେତେ ବଢିଆ ହେଲା। ଆର୍ ମାଏଟ୍ ବି ଅଛେ, ତାହାକେ ବତରାମି ଯୁଛେ। ଆର୍ ମୁଇଁ ଏକା ଲିପି ଦେମିନ, ଆର୍ କେତେ ଲୋକ୍ ନୁରି ନୁରି କରି ଅଥା ହେମି। ଯେତେ ଜାନମି କିନି ମୁଇଁ ସେତେ ଯୁଛେ କରିଦେମି। ଆର୍ ଇତି ଇଟା ବାଇଗନ୍ ହିଟୁଛେ, ବାଇଗନ୍ ଭର୍ତ୍ତା କରବା, ଶାଗ୍ ତ ରାନ୍ଧି ସାରିଲାନ। ଦୁକାନ କେ ବି ଆର୍ ଫ୍ରୁଟି ଦୁକାନ କେ ବି। ହେନ୍ତାରେ କିଏ ଖାଏସି ରେ ବୁଇ? ଏ ଫ୍ରୁଟି ଏରେ କିଏ ପିଇସି କେଁ କହ? କେତନି କେତେ ପାଏନ୍ ଥିଲା ଯେ କିନି, ପିଚକାରୀ ମାରି ମାରି କରି ସବୁ ଖରାପ ହେଇଗଲା। ଆର୍ ଇଟା ନି ପୁଛି ଦେଲେ ଯେ ମୁର୍ଚା ଖାଇ ଯାଉଛେ। ଆର୍ ଏବେ ଇଟା 5 ମାସ କି 4 ମାସ ବି ନି ହେବା ତାହେଲେ ଏଇଟା ଗ୍ୟାସ୍ ଘିନବାର ଆର୍ ପୁରା ସବୁଆଡେ ମୁର୍ଚା ଖାଇକରି ଗଲାନ ଖରାପ ହେଇ। ଏଇଟା ସବୁ ଯାକ ଆର୍ ନି ଛାଡ଼ବାନ, ଏଇଟା ମାନେ ଏଇଟା ରହିଗଲାନ, ଏନ୍ତା ଜାମ୍ ହେଇଗଲାନ, ଆର୍ ନି ଖରାପ, ଏଇଟା ନି ଛାଡ଼ବାନ। ଆର୍ ସାଙ୍ଗେ ସାଙ୍ଗେ ଯେତେବେଲେ ସେତେବେଲେ ପୁଛି ଦେଲେ ଯେ ଭଲ ଛାଡ଼ି ଯାଏତା, ରଖିଦେଲା ବେଲକେ ରାତି ପୁଛମି ବେଲେ ଖରାପ ହେଇଯାଉଛେ। ସେ ତାର କାମ ଖାଲି ରାତି କରମି ବସିକିନି। ବେଲେ ମୁର୍ଚା ଖାଇଗଲା ଲେଖେନ୍ ହେଇକରି ଫେର୍ ଫାଟିଯିବା ହେଟା। ଏଟା ଦାଇଲ୍ ହେଇଗଲାନ, ମୁଇଁ ତାହାକେ ପରଜି ଦେଲି। ଆରୁ କିନି ଇତି ସିଆଡ଼େ ଏଟା ବାଇଗନ୍ ଭର୍ତ୍ତା ବନାବା। ଏଇଟା ଧନିଆ ପତର୍, ପୁରା ଶାଗ୍ ଏନ୍ତା ହେଇଛେ, ତ ମୁଇଁ ତ ଭାବଲି ଭାଜି ଶାଗ୍ କାଁ ବୋଲି ଭାବୁଥିଲି ନି। ଦେଖଲା ବେଲେ ଏଡ଼େ ଏଡ଼େଟା ଖାଲି କିନି ଏଇଟା ବମ ମୁଡ଼ା ଗୁଲେ ଛକେ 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 ବସୁଛେନ ସବୁ। ବାଇଗନ୍ ଭର୍ତ୍ତା ହେଇଗଲାନ। ଆରୁ ଡାଲ୍ ବି ତ ହେଇଗଲାନ, ମୁଇଁ ତାକେ ଢାପି ଢୁପା ରଖିଦେଇଛେଁ। ଆରୁ ଶାଗ୍ ଟିକେ ରାନ୍ଧିଛେଁ ଖାଲି। ଆର୍ ଆଜି ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ, ରଖୁଛେଁ।